ହାଏ, ହେଲୋ, ନମସ୍କାର। ଆଏଜ୍ ବନାମା ଆମେ ମିକ୍ସ ରାଜମାର ସବଜି, ଯେନ୍ଟା କି ଆପଣମାନେ ପୁଡ଼ି ସଙ୍ଗେ, ରୁଟି ସଙ୍ଗେ, ଭାତ୍ ସଙ୍ଗେ ଯେନ୍ଥି ବି ଖାଇପାରବେ। ତ କେନ୍ତା ବନାମା, ଚାଲ ଆଗଦି ଦେଖମା। ଇନେ କଲିଆ ଚନା ଆଉ ଗ୍ରୀନ୍ ଚନାଟା ବତରାବାର୍ ଲାଗି ଛାଡ଼ି ଦେଇଥିଲି, ଆଗେନୁ ବତରି ଯାଇଛେ। ତ ଇନେ ରାଜମାଟା ବି ବଢ଼ିଆ ସେ ବତରି ଯାଇଛେ। ଇଟା ଏଖେନ୍ ପାଏନ୍ ନୁ ଛାନିକିରି ପ୍ରେସର୍ କୁକର୍ରେ ଦେଇଦେମା, ନୁନ୍ ଟିକେ ଦେଇଦେମା ଆଉ ପାନି ଦେଇଦେମା। ଢାପିଦେମା ଆଉ ମିଡ଼ିୟମ୍ ଫ୍ଲେମ୍ରେ ତିନିଟା ହୁଇସିଲ୍ ଆସବାର୍ ଲାଗି ଦେମା। ଦେଖ, ବଢ଼ିଆ ସେ ସିଝି ଯାଇଛେ। କଢ଼େଇ ମଢ଼େଇ ଦେମା। କଢ଼େଇଟା ଗରମ ହେଇଗଲାନ, ତେଲ୍ ଦେଇଦେମା। ଫୁଟନା ଥି ଜିରା ଦେଇଦେମା। ଏଇଟା ଡାଲଚିନି, ଜାବିତ୍ରୀ ଆଉ ବଡ଼ି ଇଲାଇଚି ଏ, ତେଜପତ୍ତା, ଆଉ ଏଇଟା ଷ୍ଟାର ଆଉ ଗୋଟମରିଚି ଆଏ। ପିଆଜଟା ଏଇ ଭଳିଆ ଛୋଟ ଛୋଟ କାଟିଦେମା ଆଉ ହାଲକା ଫ୍ରାଏ କରିଦେମା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ଯାକର। ଆଉ ଏଇଟା ଅଦା, ଲେସୁନ୍, ଲାଲ୍ ଶୁଖା ମର୍ଚି ଆଉ ହାଲକା ଜିରା ଅଛେ। କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇଦେମା 1 ଚାମଚ, ମିଶେଇଦେମା ଭଲସେ। ଟମାଟର ଗୁଟେ ଇ ଭଲିଆ ଛୋଟ ଛୋଟ କରି କାଟିକରି ଦେଇଦେମା। ଏଖେନ୍ ଫ୍ଲେମ୍ଟା ଲୋ କରିଦେମା, ପାନି 3-4 ଚାମଚ ଦେଇଦେମା, ଗୁଣା ମସଲା ଦେମା ତ ନି ଜଲବା କହିକିରି। ହଲ୍ଦି ପାଉଡର 1 ଚାମଚ, ଗରମ ମସଲା ହାଫ୍ ଚାମଚ, ଜିରା ପାଉଡର ହାଫ୍ ଚାମଚ ଆଉ ଧନିଆ ପାଉଡର 1 ଚାମଚ, ନୁନ୍ ଟେଷ୍ଟ ଅନୁସାରେ, କାଏଁଯେ କି ଆମେ ଚନାଟା ସିଝାଲା ବେଲେ ବି ନୁନ୍ ଦେଇଛୁଁ। ପାନି ଦେଇଦେମା ଏଖେନ୍, ଆଉ ମସଲାଟା ବଢ଼ିଆ ସେ କଷି ହେବାର୍ ଲାଗି ଦେମା, ଢାପି ଦେମା ଏଖେନ୍। ରାଜମା ଚନା 2-3 ଚାମଚ ହେମଦସ୍ତାରେ ଦେଇଦେମା। ଆଉ ଏଇଟା ବଡ଼୍ ସାଇଜ୍ର ଆଲୁ ଗୁଟେର ତିନ୍ ଭାଗର ଭାଗେ ନେଇଛେ, ଆଉ ବାକିଟା ଚନାରେ ଦେମା। ଇ ଭଲିଆ ଏନ୍ତା ମେସ୍ କରିଦେମା, ଟିକେ ଗୁଣା କରିଦେମା। ଦେଖ, ଏଇଟା ସାଇଡ଼୍ରେ ରଖିଦେମା। ଏଖେନ୍ ମସଲାଟା ଦେଖିଦେମା। ମସଲାଟା ବି ବଢ଼ିଆ ସେ କଷି ହେଇଗଲାନ, ତେଲଟା ଛାଡ଼ିଦେଲାନ। ଦେଖ, ତେଲ୍ ଛାଡ଼ିଦେଲାନ ସାଇଡ଼୍ ସାଇଡ଼୍ରେ। ଏଖେନ୍ ଏଥି ହେମଦସ୍ତା ଥି ଯେନ୍ ଚନା ଆଉ ଆଲୁ ମେସ୍ କରିଥିଲା, ଏଟା ଦେଇଦେମା, ମିଶେଇଦେମା ଭଲସେ ଆଉ ମସଲାରେ ମିନିଟେ କେତେ କଷମା ଏଟା, ବିନା ଢାପିକିରି, ବିନା ପାନି ଦେଇକିରି। 1 ମିନିଟ୍ ହେଇଗଲା, ଏଖେନ୍ ଏଥି ଦେଇଦେମା ସିଝାଲା ରାଜମା ଆଉ ଚନାଟା। ଆଲୁ ଯେନ୍ ବାକି ଥିଲାଟା ବି ଦେଇଦେମା, ମିଶେଇଦେମା ଭଲସେ ମସଲା ସଙ୍ଗେ ଇଗରା। ଆଉ ଏଖେନ୍ 1 ଗ୍ଲାସ୍ ପାନି ଦେଇଦେମା। ଭିଡିଓଟା ଭଲ୍ ଲାଗଲେ ଇ ଭଲିଆ ନୂଆ ନୂଆ ରେସିପି ଦେଖବାର୍ ଲାଗି ଚ୍ୟାନେଲଟା ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଭଲସେ ମିଶେଇଦେମା ପାନି ସଙ୍ଗେ ଆଉ ଢାପିଦେମା 5 ମିନିଟ୍ ମିଡ଼ିୟମ୍ ଫ୍ଲେମ୍ରେ। ଦେଖିଦେମା, ହେଇଗଲାନ। ଦେଖ, ଏତ୍କିରେ ହିଁ ରଖମା, ସିତରେଲେ ଆଉ ଟିକେ ବହଲିଆ ହେଇଯିସି। ତ ଏଖେନ୍ ଏଥି ଦେଇଦେମା ଚିକେନ୍ ମସଲା 1 ଚାମଚ, ମିଶେଇଦେମା ଭଲସେ, ଗ୍ୟାସଟା ଅଫ୍ କରିଦେମା ଆଉ ଲାଷ୍ଟରେ ଦେଇଦେମା ଧନିଆ ପତର୍। ତ ଇନେ ଆମର୍ ରାଜମା ଚନା ମିକ୍ସ ସବଜି ବନେଇକିରି ରେଡ଼ି ହେଇଗଲା। ଯାହାକେ ଯଦି ସିମ୍ପଲ୍ ରାଜମା ପସନ୍ଦ ନିନ, ତ ଏନ୍ତା ବନେଇକିରି ବି ଘରେ ଖାଇ ଦେଖବେ। ଆଉ କେନ୍ତା ଲାଗ୍ବା ଯେ କମେଣ୍ଟରେ ବତାବେ। ତ ଆଏଜ୍ର ଲାଗି thank you, bye bye.